ତ ଆମର୍ ସାମନାରେ ଅଛନ୍ ଆମର୍ ୱେଷ୍ଟ ଓଡ଼ିଶା ଭ୍ଲଗର ମିଷ୍ଟର ଦୁଲାଚାନ୍ଦ ଦାଦା। हम इस लड़के को जानते हैं। देखिए, हालांकि ये थोड़ा पुराना लग रहा होगा आपको। ତ ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସବୁ? मजा आया। ତ hello friends, welcome back to the another vlog. ତ ଫ୍ରେଣ୍ଡସ୍, ଇଟା ସେ ଜାଗା ହେ ଯେନେ କି ମୁଇଁ ବହୁତ ଭିଡ଼ିଓର ଇଣ୍ଟ୍ରୋ ବନାସି। ଇଟା ଆମର SS 10 ତୁଡ଼ା ଲଗାର ଜଷ୍ଟ ଟିକେ ଆଗେ। ଇଆଡ଼େ ଦେଖି ପାରୁଥିବ, ଇଟା ନୂଆ ନୂଆ କମ୍ପ୍ୟୁଟର ସେଣ୍ଟର ବନେଇଛନ୍। ତ ଫ୍ରେଣ୍ଡସ୍, ମୁଇଁ 2 ଦିନ ତଲେ ଯାଇଥିଲି ସୁନ୍ଦରଗଡ଼। ଆଉ ସୁନ୍ଦରଗଡ଼ ଇଥିର୍ ଲାଗି ଯାଇଥିଲି ଯେ ମୋର୍ ଡ୍ରାଇଭିଂ ଟେଷ୍ଟ ଦେବାର ଥିଲା, ତ ସେନକେ ଯାଇଥିଲି। ଆଉ ମୁଇଁ ଭେଟି ପକାଲି ୱେଷ୍ଟ ଓଡ଼ିଶା ଭ୍ଲଗର, ଯେ କି ଆମର ୱେଷ୍ଟ ଓଡ଼ିଶାର ଗୁଟେ ଫେମସ୍ ଜଣାଶୁନା ଭ୍ଲଗର, ହାଇ କ୍ୱାଲିଟିର ଭିଡ଼ିଓ, ହାଇ କ୍ୱାଲିଟିର କଣ୍ଟେଣ୍ଟ ଦେସନ୍। ତ ତାଙ୍କର୍ ସାଙ୍ଗେ ଭେଟଲି, ଆଉ ଆମର୍ ପପୁନ ଭାଇ ବି ଆସିଥିଲେ, ତାଙ୍କର୍ ସାଙ୍ଗେ ବି ଭେଟ ହେଲି ମୁଇଁ। ସେନେ ଭେଟ ହେଲି, ସେମାନେ ବି ଭ୍ଲଗ୍ ଭିଡ଼ିଓ ବନାସନ୍। ତାରପରେ ଗୁଟେ ଘଟଣାଟେ ଘଟିଗଲା ଫ୍ରେଣ୍ଡସ୍, ମୁଇଁ ମୁଭି ଦେଖିବାର ଲାଗି ଯାଇଥିଲି, ସେ ଘଟଣାଟା ବି ଭିଡ଼ିଓରେ ଅଛେ। ଭିଡ଼ିଓ ବେଶୀ ବଡ଼ ନି, ଛୋଟଟା ହେବା, ବାକି ବହୁତ ଇଣ୍ଟରେଷ୍ଟିଂ ରହେବା। ତ ଫ୍ରେଣ୍ଡସ୍, ଭିଡ଼ିଓକେ ଲାଷ୍ଟ ଦେଖବ, କେନ୍ତା ଲାଗଲା ଯେ କମେଣ୍ଟ କରବ। ଫ୍ରେଣ୍ଡସ୍, ଭିଡ଼ିଓକେ ବିନା ଦେର କରିକି ଚଲୋ ଷ୍ଟାର୍ଟ କର୍ମା। A few hours later. ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକରି ପହଞ୍ଚିଗଲି ସୁନ୍ଦରଗଡ଼ର RTO office ନିକି। ଆମର ଇଟା ଫିଲ୍ଡ ହେ, RTO driving test ହେସି ଇନେ। ଏଇଟା ଦେଖି ପାରୁଥିବ। ତ ବାହାରେ କିଛି ଗେଟ୍ ଟା ଇ ପ୍ରକାର ଅଛେ, ଆଉ ଆଗକେ ଯାଇକରି ଦେଖାମା କେନ୍ତା ଅଛେ ଯେ। ଆଉ ଭିତରେ ତ ସାୟଦ ଯାଇକେ ଯେ ନି ଦେବାର ଆଗରୁ, ତ ଫିର୍ ବି ମୁଇଁ କୋସିସ୍ କରିବି ଭିତରେ ଦେଖାବାର ଲାଗି ଟେଷ୍ଟ କେନ୍ତା ହେବା ଯେ। ତ ଫାର୍ଷ୍ଟ ଟାଇମ୍ ତମେ ଯେତେବେଲେ ଆସବ ବୋଲେ ଇଟା ସାମନାରେ ଏନ୍ତା କିଛି ଦିଶବା। ଇଟା ଅଫିସ୍ ଆଏ, ସେନେ LL test ବି ହେସି ଆଉ ତମର ଡକୁମେଣ୍ଟ ଭେରିଫାଏ ବି ହେସି। ତ ମୁଇଁ ଯାଇକରି ସେନେ ଡକୁମେଣ୍ଟ ଭେରିଫାଏ କରି ସାରିଦେଲି। ଆଉ ଇଟା ଆମର୍ ସାଇଡ୍ ଆଡ଼େ ଟ୍ରାକ୍ ଯେନ୍ ଅଛି, ସେନେ ବାଇକ୍ର ଟ୍ରାକ୍ ଅଛି, ଆଉ ସେ ଲେଫ୍ଟ ଆଡ଼େ ଆମର୍ କାର୍ର ଟ୍ରାକ୍ ଅଛି, କାର୍ ଟେଷ୍ଟ ଦେବାର୍ ଲାଗି। ତ ଆମେ ଇନେ ବାଇକ୍ ଫାଇକ୍ ରଖିଦେଇଛୁଁ, ଇନେ ସଭେ ଇନେ ଟେଷ୍ଟ ଦେବେ। ତ ଖରା ବହୁତ ଥିଲା, ସେଥିର୍ ଲାଗି ମୁଇଁ ଇ ଗଛର ଛାଇରେ ଟିକେ ଠିଆ ହେଇଗଲି। ଆଉ ଇଆଡ଼େ ଦେଖି ପାରୁଥିବ ଟ୍ରାକ୍। ଆମର୍ ଟାଇମ୍ ବି 9:14 ହେଇଗଲାନ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଟେଷ୍ଟ ଦେଲି ଆଉ ଟେଷ୍ଟରେ ପାସ୍ ହେଇଗଲି। ଏଖନ ମୋର୍ ଡ୍ରାଇଭିଂ ଲାଇସେନ୍ସ ହେଇଯିବା। ତ ଏଖନ ତ 10 ବଜବା, ଆଉ କିଛି ଦେରି ୱେଟ୍ କରବି, ଆଉ ଭାବୁଛେଁ ଫିଲ୍ମ ଫିଲ୍ମ ଦେଖିକିରି ଯିବାର ଅଛି, ଆଉ ଜଣଙ୍କର କାମ ବି ଅଛେ, ସେଟା ବଜେଇ ଦେବି, ଆଉ ବହୁତ ମଜା ଲାଗ୍ବା। ଫ୍ରେଣ୍ଡସ୍, ଭିଡ଼ିଓରେ ଲାଷ୍ଟ ତକ୍ ବନେଇ ରହବ। ତ ପାସ୍ ହେଇକିରି ଯେନ୍ତା RTO ଅଫିସରୁ ବାହାରୁଛେଁ, ଆଉ ଗୁଟେ ଜାଗା ନେ ଥିଲି, ଓମେନ୍ସ କଲେଜର ବାହାରେ, ଗେଟ୍ ବାହାରେ। ପପୁନ ଭାଇ ଫୋନ୍ କରଲେ, ଦେଖଲି RTO office ନେ କହେଲେ, ତ ତାଙ୍କେ ଫୋନ୍ କରିକିରି ଡାକଲି, ଆଉ ସେ ମୋର୍ ପାଖେ ଅଛନ୍ ଏଖେନ୍। ଇଆଡ଼େ ଦେଖି ପାରୁଥିବ, ଆମେ ଲାଷ୍ଟ ଥର ମହାବୀର ନେ ଭେଟ୍ ହେଇଥିଲୁ ଆମେ, ଆଉ ହେତେବେଲେ ସବୁ ବହୁତ ବହୁତ ସାରା ୟୁଟ୍ୟୁବର ଆସିଥିଲେ, ତ ସେନେ ଭେଟ୍ ଭୁଟା ହେଲୁ, ଆଉ ତାରପରେ ତ ଏଇଟା ଆଜ୍ ଜଷ୍ଟ ଭେଟ୍ ହଉଛୁଁ। କାଣା କହେବି, ସବସ୍କ୍ରାଇବ୍ କରବ ଆଉ ଟିକେ ସପୋର୍ଟ କର। A few moments later. କାଣା? ମାନେ ଟିକେଟ୍ କାଟିଦିଅ। ହଁ। ଲୋକ୍ ନି ହେଲେ ଇଏ କରିଦେସନ୍। ନେଇଯିବି। ସେ ଆଗରୁ ଆଉ ନେଇକି ଥଣ୍ଡା। ସୋ କ୍ୟାନସଲ୍ ନି ହୁଏ, ଲୋକ୍ ଥିସନ୍। ହଁ। ତମେ କେନ୍ ଅଛ ଯେ? ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ୱେଷ୍ଟ ଓଡ଼ିଶା ଭ୍ଲଗର ଆମର୍ ଦୁଲାଚନ୍ଦ ଦା ନିକେ ଭେଟ୍ ହେଇ ପକାଲି। ତ ବିଜି ଥିଲେ, ସେଥିର୍ଲାଗି ଭିଡ଼ିଓ ଫିଡ଼ିଓ ନି ବନାଇ। ତ ଭେଟ୍ ଭୁଟା ହେଇଗଲି, ଆଉ ଦିନେ କହିଛନ୍ ଆସବେ ବେଲେ ଭେଟ୍ ହେମା, ମାନେ ଆମର୍ ସାଇଡ଼୍ ଆସବେ ଭିଡ଼ିଓ ବନାବାର୍ ଲାଗି ନ। ତ ସେନକେ ଗଲେ ଭିଡ଼ିଓ ଫିଡ଼ିଓ ବନାମୁ ଆଉ ଆଗକେ ଦେଖାବି। ତ ଫ୍ରେଣ୍ଡସ୍, କିଛି ଖାଇବି ଆଉ ଯିବି ଆଗକେ ତ। 12 ବଜେ ମୁଭି ଲାଗିଛେ, ମୁଭି ଦେଖି ସାରମା, ତାରପରେ ବାହାରମା, ଆଉ ହେଇପାରମା ହେଲେ ଆଉ ବି କିଛି ବୁଲିଦେମା। ତ ଜଲ୍ଦି ସେ ଖାଉଁ। ତ ଫ୍ରେଣ୍ଡସ୍, ମୁଇଁ ଆସିଥିଲି ମୁଭି ଦେଖବାର୍ ଲାଗି ସିନେମା ହଲ୍ରେ। ମୋର୍ ସାଙ୍ଗେ ଯେନ୍ଟା ହେଲା, 12 ବଜେ ଗୁଟେ ଶୋ ଆଉ 3 ବଜେ ଗୁଟେ ଶୋ ଥିଲା। ତ ମୁଇଁ ଗଲି 12 ବଜେ ଦେଖବାର୍ ଲାଗି। ସେନକେ ଗଲି, ଗାର୍ଡଟା କହେଲା ଯେ ଏଥର 12 ବଜର ଶୋ ନି ଲାଗବାର୍। ତ ବୁକ୍ ମାଇ ଶୋରେ ତ ଆଭେଲେବଲ୍ କରିଛେ, ବାକି 12 ବଜେ ଶୋ ନି ଲାଗବାର୍। ତ ଫ୍ରେଣ୍ଡସ୍, ଭିଡିଓକେ ଇନେ ଲାଷ୍ଟ କର୍ମା। ଭିଡିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ନେକ୍ସଟ ଭିଡିଓ କେନ୍ ଟପିକ୍‌ରେ ହେବା ଯେ ସେଟା ବି ବତାବେ। ଆଉ ଇନଷ୍ଟାଗ୍ରାମକେ ଜଲ୍ଦି ସେ ଜଲ୍ଦି ଫଲୋ କରିକରି 1K followers କରିଦିଅ। ତ ଠିକ୍ ଅଛେ friends, tata, bye bye and take care.